Hi, hello friend, welcome to my bro new vlog. ଆମେ ଏଟା ମାଙ୍କ ପାଇଁ ପଦ୍ମ ଫୁଲ ଆଣିବା ପାଇଁ ଯାଉଛୁ ଜଗତଗଡ଼। ଏ ଭାଇମାନେ ମୋ ସାଥିରେ ଯାଉଛନ୍ତି, ମାନେ ଦେଖନ୍ତୁ, ଏଟା ମୋ ପୁତୁରା, ଏଟା ମୋ ଭାଇ, ସେଟା ମୋ ଭାଇ, ଏଟା ମୋ ବଡ଼ ଭାଇ। ଆମେ ଯାଉଛୁ, ଟିକଲିପଡ଼ା ଯାଏ ହେଇଛୁ। ଏବେ ଆମେ ଯିବୁ, ପଦ୍ମ ଫୁଲ ଟିକେ ଆଣିବୁ, ସେଠୁ ଗୋଳେଇକି ଆଣିବୁ ଆଉ ମାଙ୍କ ପାଖରେ ଲାଗି ହବ ଆଜି ଆମର ପଦ୍ମ ଫୁଲଟା, 108 ପଦ୍ମ ଫୁଲ ସେଠି ଲାଗିବ। ଆଉ ଆମେ ଯାଉଛୁ ଜଗତଗଡ଼। ସିଙ୍ଗଡ଼ା ବରା ଟିକେ ଖାଇଦେଲୁ, ନାସ୍ତା ଟିକେ କରିଦେଲୁ, ଗରମ ଦିନେ। ଆଉ ବଜରଙ୍ଗ ଖାଉଥିଲେ, ଏଠି ବୁଲାଲେ, ସେ ବହୁତ ମସ୍ତି କରସନ୍। ଆଉ ସେଠି ଟାୟାର ଟ୍ୟୁବ୍ ପିଉଛନ୍ ପଡ଼ବାର୍ ଲାଗି। ଏଟା ଜଗତଗଡ଼ନେ କ୍ରିକେଟ ମ୍ୟାଚ୍ ଅଛେ। ପିଲାମାନେ ଖେଲୁଛନ୍। 6 4 ମାରୁଛନ୍ ପୁରା ଦବେଇକିନା। ମାନେ ଏଟା ତାଙ୍କର ପେଣ୍ଡାଲଟା ବନେଇଛନ୍। ଖେଲୁଛନ୍ ପିଲାମାନେ। ଆଉ ଏଟା ଆମର୍ ମିଡିଆ ପାର୍ଟନର ଗାଡ଼ି ଅଛନ୍, ଯାଉଛୁ ଆମେ, ଆମେ ସେନେ ଅପେକ୍ଷା କରିଛନ୍। ଏଟା ଆମର୍ ବବା କଥା ଲାଗୁଛନ୍। ଆମେ ବନ୍ଧକେ ପହଞ୍ଚିଲେ, ଏଠି ଦେଖିକି ଯାଇଛୁଁ ଟିକେ। ମୋର୍ ମାମୁଁ ଆଉଛନ୍। ଏଟା ଟିକେ ଆମକେ ଡାଉଟ ଡାଉଟ ଲାଗୁଛେ ଭିତରେ ଢୁକିକିନା, ମାନେ ଆନବାର୍ ଲାଗି ଟ୍ୟୁବ୍ ନି ହେଲେ ନି ହେବାର୍। ଏନେ ଆମର ବିଚାର କରୁଛନ୍, ଟ୍ୟୁବ୍ କେନୁ ଆନବୁ ଯେ। ଫେର୍ ଏଟା ଆମର ବିକାଶ ବାବୁ ଆଉ ମଣ୍ଟୁ ବାବୁ ଉପରେ ଟ୍ୟୁବ୍ ଆନିକେ। ଯା, ଯା, ବିକାଶ, ଯା। ଇଟା ଆମର୍ ଆନନ୍ଦ ବାବୁ ଟାହିଟା ଭଙ୍ଗେଇଛନ୍। ଆଉ ଇଟା ଭଙ୍ଗାବାର କାରଣ ହେଲା କି ଟ୍ୟୁବରେ ମଝାରେ ଦୁଇଟା ବାଡ଼ି ବନ୍ଧା ହେବା, ଦୁଇ ତିନିଟା ବାଡ଼ି। ଆଉ ସେଥିରେ ଆମର୍ ଗୁଆନୁ ସ୍ପେଶାଲ ଆଇଛନ୍। ଟିକେ କହିଦିଅ, ଟିକେ ହାଏ ହେଲୋ ଟିକେ କହିଦିଅ, ଗୁଆନୁ ଆଇଛ, ଜାଣିଲେ ବି ଆମର୍ ଦର୍ଶକ ମାନେ ଦେଖବେ। ତାଙ୍କର ଟ୍ୟାଲେଣ୍ଟ ସେମାନେ ବାସ୍, ମାନେ ଫୁଲର ଦାୟିତ୍ୱ ମିଳିଛେ। ବାସ୍। ଆଉ ଟ୍ୟୁବ୍ ନେଇକରି ଏଖେନ୍ ପଲେଇ ଆସଲେ, ଟ୍ୟୁବ୍ ଯୋଗାଡ଼ ହେଇଛେ। ହେଥିଲାଗି ଆମେ ଆଗତୁରିଆ ଟିକେ ବାଡ଼ି ଫାଡ଼ି ଭଙ୍ଗା ରେଡି କରୁଛୁଁ। କିନ୍ତୁ ଆମକେ ଇନେ ମାନେ ରସି ନି ମିଲବାର୍। ଥପା ଲହ ଖୁଜି ଲାଗ୍ବା। ବଜରଙ୍ଗ, ଦେଖ ଥପା ଲହ। କେନ୍ତା କେନ୍ତା କରୁଛେ ବତରେ, ଭିଡିଓରେ ବତରେ, କେନ୍ତା କରୁଛେ। ବାସ୍। ଆଉ ଥପା ଲହ ଦେଖୁନ୍ କେନ୍ତି ମିଲବା ଯେ ଆମକେ। ଆଉ ଦେଖୁଛନ୍ ତ, ଅଛେ ତିନିଟା କେତେ ବନ୍ଦ ଅଛେ। ଯାହା ଫୁଲ୍ ମିଲବା ନେଇକରି ଯିମୁ। ଆଉ ନେଚୁରାଲ ସିନେରୀ, ମସ୍ତ ପବନ ଟିକେ ଦଉଛେ, ଭଲ୍ ଲାଗୁଛେ। ଧାନ୍ ଦୁନେ ବି ପାଚି ଗଲାନ। ଧାନ୍ ପାଚିଲାନ, ଧାନ୍ ବି ଶୁଇ ପଡଲାନ। ଆଉ କାଣା କହେବି କହ, ଦେଖୁଛ ତ ଆମର ଏଟା ଗୁଆନ ଗୁଟେ ସ୍ପେଶାଲ ଆଇଛନ୍, ଆଉ ତାଙ୍କର ଟ୍ୟାଲେଣ୍ଟରେ ଫୁଲ୍ ନେଇକରି ଯିବେ, ତାଙ୍କର ଟ୍ୟାଲେଣ୍ଟ ଦେଖାବେ, ଆଜକା ଦେଖମା ଭିଡିଓରେ। ଆଉ ଏଟା ଜଗତଗଡ଼ର ଧୀରେ ଧୀରେ ଗାଁ ଭିତରକେ ପଲାମୁ ଆମେ ଧୀରେ ଧୀରେ କରିକିନା। ଯେତିନି ଯାଉଁ, କହୁଛେ ଖାଲି, ଆମର କାମଟା ଇନ ଅଛି। ଆଉ ଦେଖ, ଇ ବନ୍ଦ ନେ ଝୁଣିକି ଢୁକୁଛନ୍ ଆମର ଗୁଆର ଟ୍ୟାଲେଣ୍ଟେଡ ବାବୁ। ସେନୁ ପୁରା ଗୁଆନୁ ମାଛ୍ ମୁଛି ମାରିକିରା ସେନର ଏକ୍ସପିରିଏନ୍ସ ପୁରା ଦେଖିକିରା ପଲେଇ ଆଇଛନ୍, ଶିଖିକିରା ଆଇଛନ୍। ଏଖେନ୍ ଦେଖ, ସେ ବାଡ଼ିକେ ଭଙ୍ଗାଲେନ ଏଟା। ଭାଙ୍ଗୁଛି ତ ବଜରଙ୍ଗ? ତାର ଗୋଟେ କଲା ଅଛି ବାଡ଼ି ଭଙ୍ଗାବାର। ଏ ବେଟାରେ। ଆମର ଇ କରମଡିହି ନେ ବି ଦୁର୍ଗା ପୂଜା ଚାଲିଛେ, ତାଙ୍କର ମନ୍ତ୍ର ଇନେ ଶୁଣୁଛେ ଏତ୍କି ଦୂର। ଆମର ତ ଫୁଲିଛେ କି ହୋ, ନି ଫୁଲି? ଏନେ ଡୁଡକା ଲହ ବହୁତ ଅଛେ। ସେନେ ଦେଖ, ଖଜୁର ଗଛ ନେ ବାଇ ଚୁଡ଼େଇ ଘରା କରିଛନ୍, ମସ୍ତ ଲାଗୁଛେ। ମାନେ ସବୁ ଜିନିଷ ଦେଖବାର୍ ଲାଗି ନି ମିଲେ। ବହୁତ କମ୍ ଜାଗାରେ ଆଜକାଲ ଦେଖବାର୍ ଲାଗି ମିଲୁଛେ। ପାଏନ୍ ବି ଭଲ୍ ଭରିଛେ। ଗୋଟେ ଭଲ୍ ପଥରଟେ ଅଛେ, ମାନେ ସୁସ୍ଥ ଆରାମସେ ବସି ଉଠିକରି ଯିବି କଲେ ବି ହେବା, ଭଲ୍ ଜାଗାଟେ ଅଛେ। ଏଟା ଆମର୍ ଆନନ୍ଦ ପୁତ୍ରା ତାଙ୍କର ମନେ ମନ ଥପା ଲହ ଖୋଜୁଛନ୍ ବାନ୍ଧବାର୍ ଲାଗି, କିନ୍ତୁ ଇନ ଥପା ଲହ ଆଭେଲେବୁଲ ନିନ, କିନ୍ତୁ ରୁଡ଼କା ଲହ ଆଭେଲେବୁଲ ଅଛେ। କାଁ ହେଲା ବଜରଙ୍ଗ? ବଜରଙ୍ଗ ଆମର ଭଙ୍ଗେଇ ନି ପାରଲେ। ସେ ଫେରି ପଲେଇ ଆସଲା ନିରାଶ ହେଇକିନା, ସେ ଡାହି ଭଙ୍ଗେଇ ନି ପାରଲେ ବୋଲିକିନା। ଆମର୍ ଟ୍ୟୁବ୍ ପଲେଇ ଆସଲା। ପୁରା ବଡ଼ ସ୍ପେଶାଲ ଟ୍ରକ୍ ଟ୍ୟୁବ୍ ପଲେଇ ଆଇଛେ। ପୁରା ଏଖେନ୍ ଜବା, ପୁରା କଡ଼ା ହେଇଜବା, ଟ୍ୟୁବ୍ ପୁରା ପଲେଇ ଆଇଲା ଆମର୍। ନି ହୁଏ, କିଛି ନି ହୁଏ। ଆଉ ଟିକେ ଆମର ଗୁଆ ମାଷ୍ଟର ଦେଖ ଟିକେ, ଠିକ୍ ଠାକ୍ ଅଛି ନି ତୁମର ଲାଗି? ତୁମର ଲାଗି ଠିକ୍ ଠାକ୍ ଅଛି ନି? ଚଲ, ଚଲ, ଚଲ। ଆମର ଇଆଡ଼େ, ଇଆଡ଼େ ଦେଖାବା। ଇଆଡ଼େ, ଇଆଡ଼େ। ବାଡ଼ିଟା କାଏଁ ବାନ୍ଧମା ଗୁଟେ ଆନନ୍ଦ। ତ ଏଖେନ୍ ଇଟା ବନ୍ଦ ରାସ୍ତାକେ ଢୁକଲୁନ। ଆଉ ପଛେ ଅଛନ୍ ସବୁ ପ୍ଲେୟାର ମାନେ। ଧୀରେ ଧୀରେ ଏଖେନ୍ ଭଲ୍ ଲାଗବା। ଆଉ ମସ୍ତ ଆମର ଗୁଆ ମାଷ୍ଟର ଅଛନ୍ ଏଖେନ୍ ପୁରା, ସେମାନେ ଟ୍ୟୁବ୍ ଦେଖିକିନା ବହୁତ ଖୁସି ହେଇଯାଇଛନ୍। ଧୀରେ ଧୀରେ ଆମର ଆଗମନ କରୁଛନ୍ ଫୁଲ୍ ତୁଲବାର ଲାଗି। ଗୁଟେ ଗୁଟେ କରି ଇଟା ମାନେ ତାଙ୍କର ମାନେ ଇଏକେ ଯାଉଛନ୍ ଘାଟକେ। ଆଉ ବହୁତ ଖୁସି ଅଛନ୍ ପିଲାମାନେ ଆମର ଫୁଲ୍ ତୁଲବାର ଲାଗି। ଆଉ ଦେଖୁଛ, ପୁରା ବନ୍ଧ ଥି ପୁରା ଫୁଲ୍ ପଡ଼ିଛେ। ଇନେ ଗୁଟେ ବନ୍ଧ ଅଛେ, ସିଆଡ଼େ ବି ଗୁଟେ ଅଛେ। ଇଟା ଲାଜକୁରି ଗଛ୍, ଏନ୍ତା ଲଜେଇ ଯାଇଛେ ଟିକେ ସେ, ତାର ପତରେ ଛାପକି ଦେବ ହେଲେ। ଆଗେ ଭଲ୍ ଲାଗୁଥିଲା, ଆଗେ ସବୁ ଇଏ କରିଲେ ମୋର। ବାଇକ୍ ଚଢ଼େଇ ଘରା ଖଜୁର ଗଛ ଅଛେ, ସେ ଖଜୁର ଗଛ ଦେଖ, ଖଜୁର ଗଛ ନେ। ଆମର କାର କେ ସେନେ ଠିଆ କରିଛନ୍ ଆମ୍ ଗଛ ତଲେ। ଆନନ୍ଦ ଦେଖଉଛନ୍, ଡାଇଗ୍ରାମ ଦେଖଉଛନ୍, କେନ୍ତି କାଣା କରଲେ ହେବାଟା। ବବା ବି ଡାଇଗ୍ରାମ ଦେଖଉଛନ୍। ଏ ପାର୍ଟନର, ପାଏନ୍ ଉପରେ ଚଲି ଚଲି ଚଲ। ଦୁଇ ଲୋକ୍, ଦୁଇ ଲୋକ୍, ଦୁଇ ଲୋକ୍ ଚଲ, ଦୁଇ ଲୋକ୍। ମେଣ୍ଟ ଚଲିଛେ, କେ କେନ୍ତା ବସବାର ବତା ହଉଛେ। ବାସ୍, ବାସ୍। ଏକ୍ସପେରିମେଣ୍ଟ ଚାଲିଛେ। ବଜରଙ୍ଗ ଟିକେ ବସି ଦେଖ। ଇଟା ଆମର ବଜରଙ୍ଗ ପୁରା ଇଏରେ ବାହାରି ଗଲେ, ମାନେ ଫର୍ମରେ ପୁରା ବାହାରି ଯାଇଛନ୍। ବଜରଙ୍ଗ ଟିକେ ଦେଖ, ବଡି ଟିକେ ଦେଖାଇ ଦେ ଟିକେ। ହେଲା ଯେ, ସବୁ ରେଡି ପୁରା। ଜଲ ଦେବତାକେ ମାନେ ଟିକେ ଜଣେଇକରି ଆଉଛନ୍। ଟିକେ ଜଲ ଦେବତାକେ ଜଣେଇ ଦେ ଟିକେ। ଜୁହାର ଜୁରି କରିଦିଅ ଜଲ ଦେବତାକେ ଟିକେ। ତା ଜଲ ଦେବତାକେ ଆମର ଜଣେଇ ଦିଆଗଲା। ଆଇନା ଆମର ଦର୍ଶକ ମାନେ ଅଛନ୍ ଦେଖବାର୍ ଲାଗି। ଟ୍ୟୁବ୍ ଗଲା ଇଟା। ହଁ, ପଲଟେଇ ଦିଅ, ଟ୍ୟୁବ୍ କେ ପଲଟେଇ ଦିଅ, ସେ ନାଭିଟା ତଲ୍ ଦି କର। ବାସ୍। ଜୟ ମା ଦୁର୍ଗା। ଏ, ତମ କାତ ନେଲନି ରେ, କାତଟା। କାତ ନି ଲାଗେ, ନି ଲାଗେ, ନି ଲାଗେ, ଯାଅ। ବସ ହୋ, ଇବା। ଇଟା କାଁ କରଲ ଗୋ, ବସ ଗୋ। ଇଟା ପ୍ରବେଶ ହେଇଗଲେ। ଆରେ ହେନ୍ତା ନି ବସ ହୋ, ହେତି ବାଲାନ୍ସ ନି। ଆନନ୍ଦ, କେନ୍ତା ଲାଗୁଛେ? ଏ ବଜରଙ୍ଗୀ, ହେନ୍ତା ବସ। ହଁ, ଗୋଡ଼କେ ଛନ୍ଦରା ଛନ୍ଦରି ହେଇଯାଅ। ଗୋଡ଼କେ ଛନ୍ଦରା ଛନ୍ଦରି ହୋ। ଏନ୍ତା। ସେ ହେତି ଯାଅ ପହିଲେ, ସେ ହେତି। ହଁ, ହଁ। ତମର ଇଚ୍ଛାରେ ତମେ ବୁଲ। ଏ, ଗୋଡ଼ଟାକେ ଉପରେ କର ବେ। ଗୋଡ଼ଟାକେ ଉପରେ କର, ଗୋଡ଼ଟାକେ ଉପରେ। ନିଲେ କାହିଁ ପଲାମୁ କେ? ହଁ, ଆସ ଟିକେ। ଆରେ, ହଥିୟାର ନି ଧର ବୋଲେ କେନ୍ତା ହେବା? ଆଉ ଦଦା ଟିକେ ଆମର ସବୁ ସୁବିଧା କରିଦେଲା, ଇଟା ପଲଉଛନ୍, ଫେର୍ ଆସବେ। ତାଙ୍କର କରାମତରେ ସବୁ ହେଇପାରଲା। ତାଙ୍କର ଏରିଆକେ ଆଇଛୁଁ। ଏରା ଫୁଲ୍ ତୁଲିଛନ୍ କମ୍, ଏନ୍ଜୟ କରୁଛନ୍ ବେଶୀ। ଇଟା ତାକର କାତକେ ଧରିକିନା ଗଲେ ଇଟା ଏଖେନ୍। ଇଟା ପ୍ରଥମ ଫୁଲ୍ ପକେଇଛନ୍, ମାନେ ଇଟା ପ୍ରଥମ ଫୁଲ୍ ତୁଲଲେ, ଦେଖ ଟିକେ, ଫୁଲ୍‌କେ ଦେଖ ଟିକେ, ଇଟା ପହିଲି ଫୁଲ୍ ତୁଲଲେ ଟିକେ, ବାସ୍। ବହୁତ ବହୁତ ଧନ୍ୟବାଦ। ଏନ୍ତା ଧୀରେ ଧୀରେ କରି ଆମର କାର୍ଯ୍ୟକ୍ରମ ସେ ସେବା ଯେନ୍ ଆମକେ ଦାୟିତ୍ୱ ଦେଇଛନ୍, ସେଟା ଆମେ ପୁରା ତୁଲେଇକରା ଯିମୁ ଆଉ ମା'ଙ୍କର ପାଖେ ପହଞ୍ଚାମୁ। ଟିକେ ବଜରଙ୍ଗକେ ଟିକେ ଆମର ସୁବିଧା ହେଇ ନି ପାରୁଛେ, କମ୍ଫର୍ଟେବଲ ଟିକେ ହେଇ ନି ପାରୁଛେ। ବାସ୍, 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 ଠିକ୍ ଯାଉଛେ, ଯାଉଛେ। ଆନନ୍ଦ, ବାଲାନ୍ସ କରି ବଇଥିବ, ହେ, ସମାନ ଭାଗତେ ବଇଥିବ, ନହେଲେ ଉଲ୍ଟବାଟିଉ। ଏନ୍ତା କରି କରି ଆଗକେ ସବୁ ଫୁଲ୍ ତୁଲବେ, ଦେଖାମା ଫେର୍ ଆଗକେ। ବଜରଙ୍ଗୀ ଭାଇ, କଡ଼ କଡ଼ ବେଶୀ ତୁଲିଥିବ, ହେଁ। ଆମର ଆନନ୍ଦ ସେନେ ଡାଇଗ୍ରାମ ବତଉଛନ୍, ମାନେ କେନ୍ ରୁଟ୍‌ରେ ଗଲେ ମାନେ ଭାବରେ ବନ୍ଧର କଭର କରି ହେବା, ସେଟା ବତଉଛନ୍। ଆଉ ଆମର ବଜରଙ୍ଗ ମାନେ ଫୁଲ୍ ବି ତୁଲୁଛନ୍, ଆଉ ତାଙ୍କର କାତ ବି ମାରୁଛନ୍। ଧୀରେ ଧୀରେ ଆଗକେ ଚାଲିଛେ ଆମର ପ୍ରୋସେସ, ପୁରା ନିହା ହୁଏ, ଆହୁରି ଟାଇମ୍ ଲାଗବା। 108 ଫୁଲ୍ ନି ଲାଗବା ଆମକେ। ମାଡ଼ି ଚାଲ। ଇଟା ଆମେ ଯାଉଛୁଁ ମୁରହି ମିକ୍ସଚର ଆନି କେଞ୍ଜେ। ଆଖେ ବସିରା ଖାଇମୁ, ଟିକେ ବ୍ରେକଫାଷ୍ଟ କରି ଲାଗବା। ଆଇନ ଉପାୟ କିଛି ନି ନ। ଆଉ ବିକାଶ ଭାଇ ଅଭି ଆଉଛନ୍। ବିକାଶ ଆଉଛେ କି? ସେ ଆଉଛେ। ଟିକେ ମୁରହି ମିକ୍ସଚର ନି ଖାଇଲେ ଆଉ ପିକଅପ୍ ନି ଧରନ ଗାଡ଼ି। ଆଉ ଇନ ଆମର ଦେଖି ପାରୁଥିବ, ସେ ଦୁଇଟା ଆମର ତୁଲୁଛନ୍ ଫୁଲ୍। ମୁଢ଼ି ମିକ୍ସଚର ନେଇକରି ଆଉଛୁ। ଟିକେ ହାଏ କରିଦିଅ। ଆଉଛୁ, ଆଉଛୁ, କେତେ ଫୁଲ୍ ତୁଲଲା ଦେଖୁନ୍ ଟିକେ, ଟେକ ଟିକେ। ହେଲା ଯେ। ଆଉଛୁ, ଆଉଛୁ। ଗାଡ଼ି ଆମର ସେନେ ଅଛେ। ଅଲ୍ଟୋ ନେଇକରି ଆଇଛୁଁ। ଅଲ୍ଟୋ ଥି ପାଞ୍ଚ ଛଅ ଲୋକ୍ ଆଇଛୁଁ ପୁରା। ଏ ବାହାରଲୁ। ଆଉ ଗୁଟେ ଆମର ଏଇ ଜଗତଗଡ଼ର ଭାଇ ଗୁଟେ ଅଛନ୍, ସେ ଆମକେ ସହଯୋଗ କରୁଛନ୍ ଠାନେ। ଭଲ୍ ଲାଗୁଛେ, ସବୁନେ ସହଯୋଗିଆ ପିଲାମାନେ ଅଛନ୍। କଣ କରୁଛୁ କି? ଏଟା ଆମେ ଯାଉଛୁ ମୁଢ଼ି ଆନିକେ ଯେ ଏଖେନ୍। ଗାଡ଼ି ଥି ବସେଇ ଦେଲୁ ନା। ଗାଧୁଆ ଫାଧୁଆ ହେଲାଣି? ଆଗକେ ମେନ୍ ରୋଡ ଯାଇକି ଲାଗବା, SS 10 ନେକି। ସେନେ ସବୁ ପ୍ରକାର ଭେରାଇଟିର ମିଲସି। ପାଇଲଟ ମାମୁ ପୁରା ଏଟା ଗାଡ଼ି ଚଲଉଛନ୍। ଆଉ ପଛଆଡ଼େ ମଣ୍ଡୁ ବୁଆ ଅଛନ୍, ଆମର ସହଯୋଗ ପାର୍ଟନର ଅଛନ୍ ଗାଁର। ଆଉ ବିକାଶ ବାବୁ ଟିକେ ଝୁରମୁର ଅଛେ। କେନ୍ କାମ? କାମ। ତମର ଘରେ? ଏଟା ଆମର ସହଯୋଗ ପାର୍ଟନରର ଘର ଅଛେ। ଟିକେ ଯୋଗାଡ଼ ଯନ୍ତ୍ର ଯାଇକରି ନେଇ ଲାଗବା। ଏଟା ଜଗତଗଡ଼ର ମଣ୍ଡପ ଏ, ପୁରା ଗାଁ ମଝିନେ ମଣ୍ଡପ ଅଛେ। ମଣ୍ଡପ ଭିତରେ ଏନ୍ତା ଗାଡ଼ି ବି ଯାଏସି। ଆଉ ଏଟା ଆମେ ମୁଢ଼ି ଆନି ପକାଲୁ, 50 ଟଙ୍କାର ମୁଢ଼ି। ବାକି ମୋର୍ ମାମୁ ଟିକେ ଭୁକେ ଅଛନ୍, ମୁଠେ ଦି ମୁଠା ଖାଇବେ। ମିକ୍ସଚର ଘିନମା ସେ ରାସନ ଦୁକାନ ନେ, ଆଉ ତାର ସାଙ୍ଗେ ପିଆଜ ଅଧା କିଲୋ ଘିନା ହେବା। ଦେଶୀ ମୁଢ଼ି ହେ, ପୁରା ଦେଶୀ ମୁଢ଼ି ହେ। ଆଚାର ବି ହେବା। ଏ ଆଚାର ବି ହେ। ଆଚାର ଆଣିଥିବୁ ରେ, ଆଉ ପିଆଜ। କିନା ଦେବ। ମୁଢ଼ି ଆଣିବୁ ବା? ଏ ମିକ୍ସଚର ଆଉ କଣ କି ସେଟା ପିଆଜ ଆଣିବେ। ଏଠି ମିଲାନି, ସେ ଖାଲି ମୁଢ଼ି ଭଜା ହୁଏ ସେଠି। ହଁ, ଏଟା ଖାଲି ମୁଢ଼ି ଭଜା ହୁଏ, ଦେଶୀ ମୁଢ଼ିଟା ଏଟା। ନିଜ ଘରେ, ଆଉ ଦେଶୀ ମୁଢ଼ିଟା ବା। ଆଉ ଦେଶୀ ମୁଢ଼ିଟା ପୁରା ଭଲ ଲାଗିବ। ମଣ୍ଡପଟା ଅଛି ଏଟା ଗାଁ ମଝିରେ, ଦେବଦାରୁ ଗଛ ବଡ଼ ବଡ଼ ଦିଟା ଅଛି, ଭଲ ଲାଗୁଛି, ମସ୍ତ ଥଣ୍ଡା ଥଣ୍ଡା ଲାଗୁଛି। ଆଉ କଣ ଦରକାର, ହେଇଗଲା ଆଉ। ଇରା 40ଟା ଫୁଲ୍ ତୁଲି ସାରିଲେନ, ଆଉ 70ଟା ଆମକେ ଫୁଲ୍ ତୁଲି ଲାଗବା। ଆଉ ବଜରଙ୍ଗ, ଭଲ ଭଲ ତ ଫୁଲ୍ ମିଲୁଛି ନି ମିଲବାର? ଆନନ୍ଦ। ଆଉ ଇଟା ବହୁତ ମେହନତ ଲାଗୁଛେ। ଆଉ କାଲିଠାନୁ ଅଧା ଫୁଲ୍ ନେଇ ଗଲେନ। ଦେଖୁଛ, ପିଲାମାନେ ବହୁତ ମେହନତ କରୁଛନ୍। ସିଆଡ଼େ ଫେର୍ ଗୋଟେ ପାର୍ଟି ଅଛନ୍, ଇ ଗାଁର ଲୋକ୍ ସେମାନେ। ଆଉ କାଣା କହେବି, ସବୁ ଠିକ୍ ଠାକ୍ ଚାଲିଛେ। ଜଲଦି ଜଲଦି ଉସରା, ଜଲଦି ଜଲଦି ଉସରା, ଯିମା ଜଲଦି ଫେର୍। ଇଟା ବଜରଙ୍ଗ ଆମର କାତ ବାହୁଛନ୍। ସେ ଆର ବୁଲୁଛନ୍, ମାନେ ହମକେ ଦେବାର୍ ଲାଗି ଆସୁଛନ୍ ପାଖକେ। ଆସ, ଆସ, ଜଲଦି ଆସ, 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 କମ୍ here, କମ୍ here. ଏଟା କାତ ଭାଇ ଭାଇ ଆଉଛନ୍। ସେନୁ ଇ ଫୁଲଟେ ଦେଲା, ସେ ଦେଇ ସାରଲା ବାଦ, ମାନେ ସେ ଆଗକେ ଗୁଟେ, ଆଉ ଗୁଟେ ଦେଖ, ସେ ହେନେ ଗୁଟେ ବନଟେ ଅଛେ, ଜୁମ୍ କରୁଛେଁ, ଦିଶବା ଟିକେ ଟିକେ ଜଷ୍ଟ। ପାର୍ ଡେଗଲା ବାଦ ସେନୁ ଅଛେ, ଏଖେନ୍ ସେନକେ ଯିବେ। ଆଉ ହେଲେ ଯାକର ଆମର ସବୁ ମେକଅପ୍ ହେଇପାରବା। ସେ ଗାଡ଼ି ଆସୁଛେ। ଆଉ ଆମର ସହଯୋଗ ପାର୍ଟନର ଗୁଟେ ଫେର୍ ପଲଉଛନ୍, ଫେର୍ ଆସବେ ହମକେ, ଯେନ୍ଟା କି ଆମର ବିକାଶ ବାବୁ ତାଙ୍କର ଦାଦା ଲାଗସନ୍। ବହୁତ ଧୀରେ ଧୀରେ ଆସୁଛି, ବହୁତ କଷ୍ଟ ଲାଗୁଛି। କେନ୍ତା ଲାଗୁଛେ ଭିତରେ ଟିକେ ବତା ଟିକେ ଆମର ସବସ୍କ୍ରାଇବର ମାନକେ। ମଝି ମଝିରେ ଫୁଲ ମିଲୁଛେ, କଢ଼ ମିଲୁଛେ। ଆସ, ଆସ, ଟିକେ ଆମର ଭିଉଅର୍ସ ମାନକେ ଟିକେ ବତାବ କେନ୍ତା ଲାଗୁଛେ ପାଏନ୍ ଭିତରେ ହେଲା। କେନ୍ତା ମେହସୁସ କରୁଛ ପାଏନ୍ ଭିତରେ ବତାବ ଟିକେ, ଆସ। ଫୁଲ ତୁଲବାର୍ ଲାଗି କେନ୍ତା ଲାଗୁଛେ? ଆଉ ପାଏନ୍ ଭିତରେ ଡୁବିକରା ତାର କନ୍ଦା ଆନି ହେବା କି ନି ହେ? ଆଉ ଗୁଟେ ପାଇଗଲ? ଖାଲି କଢ଼ କଢ଼ରେ ତୁଲା ହଉଛେ। କାଲି ସକାଲେ ଆମକେ ଫୁଲମାଲାଟା ଲାଗ୍ବା, ପଦମ ଫୁଲମାଲାଟା। ଯଦି କଢ଼ଟା ନେମୁ ବୋଲେ କାଲି ସକାଲେ ଠିକ୍ ମାନେ ତାର ପାକ୍ ବତର ହେଇଯାଇଥିବା। ଆଉ ଫୁଟଲାଟା ନେମୁ ହେଲେ ଝଡ଼ି ଯିବା, ଆମକେ କିଛି କାମରେ ନି ଆସେ, ମାଲା ବନେଇ ନି ହୁଏ। ଆଉ ଧୀରେ ଧୀରେ ଆମକେ ସେ ଫୁଲ୍ ଗୁଛାଟା ଆମକେ ଦେବାର୍ ଲାଗି ଯାଉଛନ୍। ଇନେ ଫେର୍ ଆମେ କାଉଣ୍ଟ କରମୁ। ଆଉ ଆମର୍ ଆନନ୍ଦ ବାବୁ କାତ ମାରି ମାରି ପୁରା ସେ ବି ହାଲତ ଢିଲା ହେଇଗଲାନ। ଆଉ ଆମର୍ ବଜରଙ୍ଗ ଗୁଆରୁ ପ୍ରାକ୍ଟିସ କରି ଆଇଛନ୍ ଯେ ହେଲେ ବି ଟିକେ ଇନେ ଗୁଆ ଲେଖେ ସମୁଦ୍ର ହେଇ ନି ପାରବାର୍ ତ। ଇଟା ଆମର୍ ଢିପାକେ ପଲେଇ ଆସଲେ, ମାନେ ଆମକେ ଫୁଲ୍ ଦେବାର୍ ଲାଗି। 40ଟା ଆମର୍ ଫୁଲ୍ ହେଇଥିଲା, ଏଖେନ୍ ଫେର୍ କାଉଣ୍ଟ କରି ଲାଗ୍ବା। ଇଟା ପୁରା ମାନେ ଥକାବଟ ଲେଖେ ପୁରା ଜନା ପଡୁଛନ୍ ବଜରଙ୍ଗ ଆଉ ଆନନ୍ଦ। ପୁରା ଦେବୀ ମାର ଆଶୀର୍ବାଦ ଅଛେ ପୁରା। ପୁରା ଗିୟର ପକେଇ ପକେଇ ଆଉଛନ୍। ଇଟା ପୁରା ଗୁଆନୁ ପୁରା ଏକ୍ସପିରିଏନ୍ସ ହେଇକରା ପୁରା ପଲେଇ ଆଇଛନ୍। କାଁ ବୋଲଛେ ବଜରଙ୍ଗ? ଟିକେ ଦେଖ ଟିକେ ଇଆଡେ। ହସି, ଦିଲ ଖୁଶ ହେଇଯିବା। ଆସ, ଆସ, ଖଣ୍ଡକେ ଆସ, ଖଣ୍ଡକେ ଆସ। ଦିଅ, ମୁଇଁ ପିକଅପ୍ କରସି। ଇଟା ଆମର ବିକାଶ ବାବୁ ପଲେଇ ଆସଲେ ବସ୍ତା ଧରିକିରା। ବସ୍ତା ଥି ଇଟା ପିକଅପ୍ କରବେ ଫୁଲକେ। ଆଗକେ ମାଡ଼ି ଚଲ, ଆଗକେ ମାଡ଼ି ଚଲ। ଓ, ହେଇଯିବା। ଟିକେ ଆନନ୍ଦ, କେନ୍ତା ଲାଗୁଛେ କହ ଟିକେ ଭିତରେ? ଟିକେ ବଜରଙ୍ଗ, ଟିକେ କହ ଟିକେ କେନ୍ତା ଲାଗୁଛେ ଭିତରେ ଟିକେ କହ ହୋ। ବହୁତ ଭଲ ଲାଗୁଛେ, କିନ୍ତୁ ଜଲୁଛେ ଏଇଗୁରା। ରମ୍ ରମ୍ କରୁଛେ ଗୋଡ଼ ହାତରା। ଆଉ ଖରାଟା କେନ୍ତା ହଉଛେ? ଖରାଟା ବି ହଉଛେ, କିନ୍ତୁ ଆଉ ପାନିଟା କେନ୍ତା ଲାଗୁଛେ? ମିଠା ମିଠା ଲାଗୁଛେ? ପାନିଟା ବି ଟିକେ ଖୁଜୁଛି। ହଉ ଚଲୋ, କାଁ କର୍ମା, ଦେବୀ ମାର ଏଇଟା ଆଶୀର୍ବାଦ ହେ। ତ ମାନେ ବୋଝ ନେଇଛୁ, ମାନେ ବୋଝ ହାଲକା କରି ଲାଗବା। କାଁ ବୋଲଛ ଆନନ୍ଦ? ହଁ, ହଁ, ପୁରା। ଫୁଲ। ଇନେ ଗନ୍ତି ହେଇଛୁ ବିକାଶ। ଇନେ ଗଣି ପକଉଁ। ଆର୍ ବିକାଶ ବାବୁ ପୁରା ମନ ଧ୍ୟାନ ଦେଇକରି କାଉଣ୍ଟିଂ କରୁଛନ୍। ମିଷ୍ଟେକ୍ ହେଲେ ଫେର୍ ଟିକେ ମାନେ ବହୁତ ବଡ଼ ଭୁଗି ଲାଗବା। ସେଥିପାଇଁ ବେଶୀ ଡିଷ୍ଟର୍ବ କରବାର୍ ନିନ। ଆଗରୁ ଆମର 40ଟା ହେଇଥିଲା। ଗନ୍ତି ହଉଛେ, ଗନ୍ତି ହଉଛେ। ସେନେ ଆମର ବିଶ୍ରାମ କରୁଛନ୍। ସେଟା ଆମର ବିଶ୍ରାମ ଗାରା ବନା ହେଇଛେ। ଆମର 110 କମ୍ପ୍ଲିଟ୍ ହେଇଗଲା। ସେଟା ବାକି ଅଗଲିଛେ। ଆମର ଯେ ସହଯୋଗ ପାର୍ଟନର ଭାଇ ଥିଲେ, ତାଙ୍କେ କିଛି ଦରକାର ଲାଗବା, ସେମାନେ ନେଇକରା ଯିବେ। ଏଇଟା ଆମର ପୁରା କାଉଣ୍ଟିଂ ହେଇଗଲା, 110 ହେଇଗଲା ଆମର। ଫିନିଶ ବଜରଙ୍ଗ, ଫିନିଶ ହେଇଗଲା, 110 ହେଇଗଲା କମ୍ପ୍ଲିଟ୍, ମିଶନ ସକ୍ସେସ୍। ଆମର ଟ୍ୟୁବଟା ଖାଲି ବାହାର କରି ଲାଗବା, ଟାଇମ୍ ଭିତରେ ରହିଯାଇଛେ। ଏଟା ଆମେ କାଉଣ୍ଟିଂ କରିକିରା ବନ୍ଧ ପାର୍ ନୁ ବାହାରନୁ, ରାସ୍ତା ପଟେ ଯିମୁ। ଧରିଛେ ଫୁଲ୍ ଗୁରା, ଖେଚ୍ ଖେଚ୍ କରି ଆମକେ ଯାଇ ଲାଗବା। ଏଟା ବାହାରିକିରା ନ, ଏଟା ବହୁତ ଝୁନ୍ ଜାଗାଟେ, ଖେଚ୍ କରି ଯାଇ ଲାଗବା। ଇ ଧାନ ପୁରା ମାଡ଼ି ମୁଡ଼ା କରି ତରା ତରା ହେଇଗଲା। ଯାଇ ଲାଗବା ପୁରା ବହୁତ କଷ୍ଟ ହେ ଫୁଲ୍ ଆଣବାରଟା। ଇ ପୁରା ଝୁନ୍ ଥି ଢୁକିକିରା, ଝୁନ୍ ଥି ଢୁକିକିରା ପୁରା ଯାଇ ଲାଗୁଛି। ଏଖନ ରାସ୍ତାକେ ବାହାରବା। ରାସ୍ତା। ରାସ୍ତାକେ ବାହାରିଗଲା। ଆମର ଅଲ୍ଟୋ ଖାଡ଼ା ହେଇଛେ ଉପରେ, ଏନେ ବିଶ୍ରାମ କରୁଛନ୍। ଏଖାନେ ବାହାରି ଯିମୁ। ଏଟା ଆମର ଫେର୍ କାଉଣ୍ଟିଂ ଚଲିଛେ, ଏତ୍କି ଲମ୍ବା ଲମ୍ବାଟା ନେଇ ନି ହୁଏ, ବହୁତ ଲମ୍ବା ଅଛେ। ମାନେ ଏଟା ଖଣି ଦିଆ ହଉଛେ। ଆମର ସହଯୋଗ ପାର୍ଟନର ପୁରା ଖଣି ଲାଗୁଛନ୍, ବହୁତ ସାହାଯ୍ୟ କଲେନ ଆମକେ। ଆଉ ଏ ବସ୍ତା ତେ ଭରିରେ ନେମୁ। ଆଉ ଆମର ବିକାଶ ଭାଇ ପୁରା କାଉଣ୍ଟିଂ କରୁଛେ, କାଉଣ୍ଟିଂରେ ସେ ମାଷ୍ଟର। ଯେତେ ଜଲଦି କାଉଣ୍ଟିଂ କରି ସାରଲେ, ହେତେ ଜଲଦି ପଲାମୁ, ଭୋକ୍ ବି ଲାଗଲାନ। ଯାଇକରା ମା'ଙ୍କର ପ୍ରସାଦ ଫେର୍ ଖାଇ ହେବା। ଭୋଗ୍ ବନିଛେ। ଆଉ ଆମର୍ ଆନନ୍ଦ ଆଉ ଗନ୍ଧ୍ୟାନ ଦିଗରେ ଦେଖୁଛନ୍, ପାନି ଭିତରୁ ବାହାରିଛନ୍, ଘେପଲେଇ ଯାଇଛନ୍ ଟିକେ। ଆଉ ବଜରଙ୍ଗ ଇଆଡ଼େ କୁଟରେ ଗଲେନ ପୁରା। ଖରାତି ଟିକେ ସେକି ହଉଛନ୍। କାଁ ବୋଲୁଛ ବଜରଙ୍ଗ? ସେ ଟ୍ୟୁବଟା କେନ୍ତା କର୍ମା? ଆନିଲା କେଁ? ଯ ତମେ ଟ୍ୟୁବଟା ଆନି ପକ। ଜୋସ୍ ଅଛନ୍ ପିଲାମାନେ, କେନ୍ତା କରି ଆସି ପାନି ଢୁକଥୁଁ ଢୁକଥୁଁ ହଉଛନ୍। ଆସିଲା, ତାକର ଚପଲ ଆନି ଯାଇଛନ୍ ଖାଲି ପାଦେ, କାହିଁ କାହିଁ ଜଗତଗଡ଼ର ଭାବରେ ବୁଲି ଦେଲେ ନ। ଚପଲ ହେନ ଅଛେ ନ। ଆଉ ଏଇଟା ଗୁଟେ ଆମର ସହଯୋଗ ପାର୍ଟନର ବି ପଲେଇ ଆଇଛେ। ବିକାଶ। ଟିକେ ରହ, ଭାଇନା। ଭାଇନାର ଫଟୋ। ଟିକେ ରଗଡ଼ି ରୁଗଡ଼ା ହେଇଯିବ, ଭଲ୍ ଲାଗବା। ଆମର ପାଇପ ଭରା ଭରି ଚାଲିଛେ, ପୁରା ସଜେଇକିରା। ଯେତ୍କି ଆମର ମିଶନ ଥିଲା, ହେତ୍କି ହେଇଗଲା। ଆଉ ପଙ୍କଜ ଦା ବି ଆମକେ ବହୁତ ସହଯୋଗ କରଲା। କାଁ କହୁଛ ପଙ୍କଜ ଦା? ଏହା କହିଦେ ଟିକେ ଆମର ସବସ୍କ୍ରାଇବର ମାନେ ଟିକେ। ଇଲା ୟୁଟ୍ୟୁବ ଛଡ଼ା ଯାଇ ଜାନେ କି ନି? ଆମର ଜଗତଗଡ଼ କି ଲୋକ ନି ଦେଖି। ଆଉ ବଜରଙ୍ଗ ସେଇଟା ଆମର ଟ୍ୟୁବ ନେଇକିରା ବାହାରୁଛନ୍। 108 ପ୍ଲସ୍। ତାର ଭିତରୁ ଗୁହାଟା ବାହାରଲା। ଏଟା ଥିବା, ଗୋଟେ ଥିବା। ହଉ ତାହେଲେ ଚାଲ ରଖୁଁ, କାରଣ ଆମେ ଅଲ୍ଟୋ ଥି ବାହାରି ଯିମୁ, ଆଉ ପଲାବାର ଅଛେ। ତାର ମଝି ଅଙ୍ଗଟେ ଭଲ୍ ଲାଗ୍ସି, ନି ଜାନି କାଣା କହେସନ୍ ଯେ। ମଣ୍ଟୁ ଦା ଟ୍ୟୁବଟା ଢୁଲାତେ ଢୁଲାତେ ଆନୁଛନ୍, ଆମକେ ଏଟା ସେ ଟାୟାର ଦୁକାନ ଫେର୍ ଦେଇ ଲାଗ୍ବା। ଏଟା ଢୁଲାବାଟା ଗୁଟେ ଅଲଗା ମଜା ଆଏ ଗୁଟେ। ଛୁଆ ବେଲେ ତାକର୍ ୟାଦାସ୍ତ ମନେ ପଡ଼ି ଯାଉଥିବା। ପମ୍ପ ଖୁଲବାର୍ କେ ଆମକେ ଘଣ୍ଟେ ଲାଗ୍ବା। ସିର୍ ବଲବା। ଟ୍ୟୁବଟା ଆମେ ପମ୍ପ ଖୁଲି ନି ପାରଲୁ। ଇ ମା, ଏଡ଼େ ବଡ଼ ବକ୍ସ ଅଛେ। ହେଥିଲାଗି ଘିଟ୍ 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 କରସି ଗା ମୁଣ୍ଡଟା ପମ୍ପ ଥି ବସଲେ। ଇ ଧରେ, ଇ ଟ୍ୟୁବ କେ ଦେଖ, ଡିକି କେ ଦେଖ, କେଡ଼େ ଚଲାବା ହୋ ଗୁରୁ। କେତେ ପମ୍ପ କେତେ ଖୁଲବୁ ରେ, ପାଗଲ ହେଇଯିବୁ ଗୁଟା ଗୁଟା। ଉପରେ ତ, ଉପରେ ମୋଡ଼ ତ, ଉପରେ ମୋଡ଼। ହଁ, ନଲକି ଉପରେ ଦି କର। ଏ ବେଟା ରେ, କଡ଼ା ହେଲା, ବଜରଙ୍ଗ ଉପରେ ବସିଯିବ। ଆମର ବଜରଙ୍ଗ ଭାଇ ଉପରେ ବସବେ, ଟିକେ ଧରିକିରା। ଜଗତଗଡ଼ ଛକ ଯାକର। ମାମୁ, ଗାଡ଼ି କିଛି ନିଅ ତ ରେ, କଣ ଟିକେ କେନ୍ତା ଲଦା ହଉଛି ଯେ। No, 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 no। ପାଗଲ ହେଇଯିବେ। ଗୁଟା ଗୁଟା କେନ୍ ଲାଗେ। ଇ ଫୁଲଟା ଆମର ସେ ଯେ ସହଯୋଗ କରିଥିଲେ, ସେ ଦାଦା ନେବେ। ଇଟା ଆମେ ବାହାରଲୁ, ଏଖେନ୍ ଗାଡ଼ି ଥି ବସମୁ। ଚଲୋ ବସ, ଗୁଟେ ଗୁଟେ ସଭେ। ଆମର ଫୁଲ ଲୋଡ ହେଇଗଲା ଡିକି ଭିତରେ, ଡିକି ଖପା ହେଲା। ଏଖେନ୍ ବାହାରମୁ ଆମେ, ସଭେ ପାଏନ୍ ଢୁକେ ପିଇ ପକଉଛନ୍। ଆଉ ଆମର ଫୁଲ ତୁଲବାର ମାଷ୍ଟର, ଆଉ ଟ୍ୟୁବ୍ ଚଲାବାର ମାଷ୍ଟର ସବୁ ଫ୍ରେଶ ହେଇଗଲେ, ଗାଧି ବୁଡ଼ିକିରା ଏଖେନ୍ ବାହାରମୁ। ଇଟା ଗୁଆର ବି ଏକ୍ସପିରିଏନ୍ସ ଅଛେ। କେନେ, କେନେ? ଓହୋ, ଦେଖୁଛ, ଆମେ ନି ଦେଖିଥିଲୁ ଇଟା, ଏଖେନ୍ ଦେଖୁଛୁ ଗଲା ଟାଇମ୍ ଥି। ଇନେ ଜଗତଗଡ଼ ଏନ୍ତା ହିଁ ବି, ମାନେ, ପ୍ରୋଜେକ୍ଟ ଆଡ଼ି ସପ୍ଲାଇ ହଉଛି। ଆଗରୁ ନି ଜାନି ଆଉ। ଆମର ତୁମର ଭିଡ଼ିଓ କରୁଛୁ ହେଲା। ତୁମର ଫଟୋ ନିଆ ଲାଗି। ଭଲ୍ ଜିନିଷ ଦେଖଲୁ, ଇଟା ବାହାରି ଗଲୁ। ଇଟା ଆମର ପାଇଲଟ ବସିଗଲେ ଭିତରେ, ସେନୁ ଆମର ମେନ୍ ଅପରେଟର ବସିଗଲେ। ଆଉ ପଙ୍କଜ ଦାଇ ପଲେଇ ଆସଲା, ପଲା ଆସେ। ଠିକ୍ ହେ, ଚଲ୍, ହମ୍ ବାହାର୍ ହେନ୍। ହଉ, ଇଟା ଟ୍ୟୁବଟା ଆମେ ଧରିଛୁ ଉପରେ, ଇଟା ମଣ୍ଟୁ ଭାଇ ହାତଟା ଉପରେ କରାହେଇଛି। ସିଆଡ଼େ ବିକାଶ ଧରିଛି ଟିକେ ଟ୍ୟୁବଟା। No, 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 no. ଏ ଜଗତଗଡ଼ ବାହାରି ଗଲୁ। ପବନ ଭିଡ଼ି ହେଇଥିଲା ଟ୍ୟୁବଟା ଉପରେ। ଟ୍ୟୁବଟା ଉପରେ ଅଛି, ଗାଡ଼ି ଉପରେ ଦେଖୁଛୁ, ଏଇଟା ଧରିଛୁ। ସେ ଭିତରେ ବସିବା। ବହୁତ ତକଲିଫ ଲାଗୁଛି, ମଝିରେ ମିଶେଇ ବି ନି ପାରବାର୍, ମିଶବାର୍ ଲାଗି ଚାହୁଁଛନ୍ ଯେ। ବିକାଶ କେନ୍ତା ଲାଗୁଛି ଟ୍ୟୁବ୍ ଧରବାର୍ ଟିକେ କହିଦେ ଟିକେ। ବିକାଶ ରହି ଆମର ତ ଲୁକି ଦେଇଛ ଗୋଟେ କଣ। ଜଗତଗଡ଼ ଛକ୍ ପହଞ୍ଚି ଗଲୁ। SS ଷ୍ଟାଣ୍ଡକେ ଧରମୁ ଏଖେନ୍। ଆଇନେ କ୍ରିକେଟ ମ୍ୟାଚ୍ ହଉଛେ। ଜଷ୍ଟ କି ଝଲକ ଦେଖି ପକଉନ୍। ମାନେ ଇଟା ବ୍ରେକ୍ ହେଇଛେ। ପ୍ଲେୟାର ମାନେ କଥାବାର୍ତ୍ତା ଲାଗୁଛନ୍। ଦୁଇ ତିନିଟା ମ୍ୟାଚ୍ ସରିଗଲାନ, ବହୁତ ଭିଡ଼ ହେଇଛେ। ସବୁ ଛବରିଆ ଗେମ୍ ଏ। ଏନେ ଆମର ପାର୍ଟନର ଟେ ଶୁଇଛେ। ମଣ୍ଟୁ ଦା ଟ୍ୟୁବକେ ଅଲଗଉଛନ୍। ସେ ଅଶୋକା ଲେନ୍ସର ନେ ଦି ଲାଗବା ଟ୍ୟୁବଟା। ଜଗତଗଡ଼ର ଛକ୍ ନେ ଗାଡ଼ି ଆଉଛେ। ଇଟା ମଣ୍ଟୁ ଭାଇ ଯାଉଛନ୍, ସେନେ ଦେଇଦେବେ ଅଶୋକା ଲେନ୍ସର ଟାୟାର ଦୁକାନ ନେ। ଏନେ ଅଛେ ଟାୟାର ଦୁକାନଟା। ଫିର୍ ବ୍ୟାକ୍ ହେଇଗଲା, ତାଙ୍କର ଟିକେ ଅସୁବିଧା ହେଲା, ଡାକିଲେ ଆମର। ଆମର୍ ଗାଁ ଟେଣ୍ଟ ବାଲା ହେ।